ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ନୂଆଦିଲ୍ଲୀ ଗସ୍ତି ଥିବା ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ନିବେଶକ ସମ୍ମିଳନୀଥି ଯୋଗ ଦେଇକରି ରାଜ୍ୟେ ପୁଞ୍ଜିନିବେଶ କରବାର୍ ଲାଗି ପୁଞ୍ଜିପତିମାନକୁ ନିଉତା ଦେବେ। ଇ ଅବସରେ ବୁଝାମଣା ପତ୍ର ସ୍ୱାକ୍ଷରିତ ହେବା। ପାରାଦୀପନ ନାପ୍ତା କ୍ରାକର ପ୍ରକଳ୍ପ, ଚଣ୍ଡିଖୋଲ ଠାନେ ଅଶୋଧିତ ପ୍ରାକୃତିକ ତେଲ ଭଣ୍ଡାର ଆଉ ଗୋପାଳପୁର ଠାନେ ଏଲ୍ଏନ୍ଜି ଟର୍ମିନାଲ ସ୍ଥାପନା ଲାଗି ଆଇଓସିଏଲ୍ ସାଙ୍ଗେ ବୁଝାମଣା ପତ୍ର ସ୍ୱାକ୍ଷରିତ ହେବା ବୋଲି ଜଣାପଡ଼ିଛେ। ଗସ୍ତ ସମୟାଥି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ରାଜ୍ୟର କେତେଟା ପ୍ରସଙ୍ଗ ଉପରେ କେନ୍ଦ୍ର ମନ୍ତ୍ରୀମାନଙ୍କର ସାଙ୍ଗେ ଆଲୋଚନା କରବାର କାର୍ଯ୍ୟସୂଚୀ ରହିଛେ। ଗଲାକାଲି ମୁଖ୍ୟମନ୍ତ୍ରୀ ଏଚସିଏଲ୍ ଟେକ୍ କମ୍ପାନୀ ବୁଲିକରି ଦେଖଲା ଉତରୁ ଆଲୋଚନା ପରେ କମ୍ପାନୀ ଓଡ଼ିଶାନ ତାର ଶାଖା ଖୁଲବା ବୋଲି ନିଷ୍ପତ୍ତି ନେଇଛେ। ଓଡ଼ିଆ ପକ୍ଷ 2025 ପାଲନର 8 ନମ୍ବର ଦିନେ ଆଜ୍ ରକ୍ତଦାନ ଅଭିଯାନ ଆୟୋଜନ କରାଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଅବସରେ ବାର୍ତ୍ତା ଦେଇକରି ରକ୍ତଦାନ କରବାର୍କେ ଲୁକ୍କୁ ଆହ୍ୱାନ ଦେଇଛନ୍। ଓଡ଼ିଆ ପକ୍ଷ ପାଲନ ଅବସରେ ସ୍ୱେଚ୍ଛାକୃତ ରକ୍ତଦାନ କରିକରି ଜୀବନଦାନ କରବାର ଆଉ ରାଜ୍ୟେ ରକ୍ତଦାନକେ ସଫଲ କରବାର୍କେ ସେ ଜୋର ଦେଇଛନ୍। ଇ ଅବସରେ ରାଜ୍ୟର ଭିନ୍ ଭିନ୍ ଜାଗାନ ରକ୍ତଦାନ ଶିବିରମାନ ଆୟୋଜନ କରାଯିବା। ରନ୍ଧା ଗ୍ୟାସ୍ର ଦାମ ସିଲିଣ୍ଡର ପିଛା 50 ଟଙ୍କା ବଢ଼ିଛେ। ଆଜଠାନୁ ସବୁ ଏଲ୍ପିଜି ସିଲିଣ୍ଡର ଲାଗି ବଢ଼ିଥିବାର ଦାମ ଲାଗୁ ହେଇଛେ। ଉଜ୍ଜ୍ୱଳା ହିତାଧିକାରୀମାନଙ୍କର ଲାଗି ଭିଲ୍ ଏଲ୍ପିଜି ବଢ଼ିଥିବାର ଦାମ ଲାଗୁ ହେବା। ସିଆଡ଼େ ପେଟ୍ରୋଲ ଆଉ ଡିଜେଲ ଉପରେ ଉତ୍ପାଦ ଶୁଳ୍କ ଲିଟର ପିଛା 2 ଟଙ୍କା ଲେଖା ବଢ଼ାଯାଇଛେ। ଇଟା ଭିଲ୍ ଆଜଠାନୁ ଲାଗୁ ହେବା ବୋଲି କେନ୍ଦ୍ର ପେଟ୍ରୋଲିୟମ ଆଉ ପ୍ରାକୃତିକ ବାଷ୍ପ ମନ୍ତ୍ରୀ ହରଦୀପ ସିଂ ପୁରୀ କହିଛନ୍। ଦେଶର ଲୁକ୍କୁ ଛୋଟ ବେପାର ମୂଲ କରବାର୍ ଲାଗି ସୁଯୋଗ ଦେବାର୍କେ ଆଉ ଅଣୁ ଉଦ୍ୟୋଗକେ ତହକାବାର୍ ଲାଗି କେନ୍ଦ୍ର ସରକାର 10 ବଛର ଆଘନୁ ଆଜିର୍ ଦିନେ ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନା ମୂଲ କରିଥିଲେ। କେନ୍ସି ଭି ଲୋକ୍ ନିଜର ବ୍ୟବସାୟକେ ଆଗକେ ବଢ଼ାବାର୍ ଲାଗି ଇ ଯୋଜନାଥି ଋଣ ସୁବିଧା ପାଉଛନ୍। ଇଥି ମୁଦ୍ରା କାର୍ଡ ଭିଲ୍ ଜାରି କରାଯାଏସି। ସରକାରୀ ସୂଚନା ଅନୁସାରେ ଗଲା 10 ବଛରଥି ଯୋଜନା ଜରିଆ ଦେଶର 52 କୋଟି ଲୋକ୍ ଆଉ ଉଦ୍ୟୋଗମାନକୁ 32,61,000 କୋଟି ଟଙ୍କାର ଋଣ ଦିଆଯାଇଛେ। ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନାଥି ଋଣ ନଉଥିବା ଲୁକର ଭିତରେ ଆର୍ଥିକ ଦୃଷ୍ଟିନୁ ଦୁର୍ବଳ ବର୍ଗର ଉଦ୍ୟମୀ ଅଛନ୍। ହେଲେ ଯୋଜନାଥି ସବୁଠାନୁ ଜହ ହିତାଧିକାରୀ ମହିଳା ଆନ୍ ବୋଲି ଜଣାପଡ଼ିଛେ। 70%ନୁ ଅଧିକା ଖାତା ମହିଳାମାନଙ୍କର ନାଁଥି ରହିଛେ। ଇନୁ ଜନେଇ ଦିଆଯାଇପାରେ ଯେ ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନାଥି ଛୋଟ ବ୍ୟବସାୟ ମୂଲ କରବାର୍ ଲାଗି 20 ଲାଖ ଟଙ୍କା ତକ୍ ଋଣ ଦିଆଯାଉଛେ। ମହିଳା ଓ ଶିଶୁ ବିକାଶ ମନ୍ତ୍ରଣାଳୟ ତରଫୁ 7 ନମ୍ବର ପୋଷଣ ପକ୍ଷ ଆଜଠାନୁ ମୂଲ ହଉଛେ। ଇ ଅବସରେ ଭିନ୍ ଭିନ୍ କାର୍ଯ୍ୟକ୍ରମ ଜରିଏ ଦେଶେ ପୋଷଣ ବାବଦେ ଲୁକ୍କୁ ସଚେତନ କରାଯିବା। ଆଜ୍ ଅରୁଣାଚଳ ପ୍ରଦେଶନୁ ମହିଳା ଓ ଶିଶୁ ବିକାଶ ମନ୍ତ୍ରୀ ଶ୍ରୀମତୀ ଅନ୍ନପୂର୍ଣ୍ଣା ଦେବୀ ପୋଷଣ ପକ୍ଷର ଶୁଭାରମ୍ଭ କରବେ। ରାଜ୍ୟେ ପାଇଲଟ ପ୍ରୋଜେକ୍ଟ ଭାବେ କୃତ୍ରିମ ବୁଦ୍ଧିମତ୍ତା ଏଆଇ ଆଧାରିତ ଛୁଆମାନଙ୍କର ଓଜନ ଆଉ ଉଚ୍ଚତା ମାପର ବ୍ୟବସ୍ଥା ମୂଲ କରାଯାଇଛେ। ଇତାର ଜରିଏ ଅଙ୍ଗନବାଡ଼ି କେନ୍ଦ୍ରମାନକେ ଛୁଆମାନଙ୍କର ଉଚ୍ଚତା ଆଉ ଓଜନକେ ବରାବର ନଜର ରଖାଯିବା। ଇ ନୂଆ ବ୍ୟବସ୍ଥା ଲାଗୁ କରବାର୍ଥି ଓଡ଼ିଶା ଦେଶେ ପହେଲା ରାଜ୍ୟ ଏ ବୋଲି ଗଲାକାଲି ଭୁବନେଶ୍ୱର ଆଇସିଏମ୍ଆର୍ ଅଡିଟୋରିୟମନ ଉଦ୍ଘାଟିତ ହେଇଥିବାର ଇ ବାବଦ 5 ଦିନିଆ କର୍ମଶାଳାଥି ସୂଚନା ଦିଆଯାଇଛେ। ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଗଲାକାଲି ଓଡ଼ିଶା ବିଧି ଆୟୋଗ କାର୍ଯ୍ୟାଳୟ ଭୁବନେଶ୍ୱର ତୋଷାଳୀ ଭବନଠାନେ ଉଦ୍ଘାଟନ କରିଛନ୍। ଇ କାର୍ଯ୍ୟାଳୟ ରାଜ୍ୟେ ପ୍ରଚଳିତ ଆଇନ ବ୍ୟବସ୍ଥାର ତର୍ଜମା, ପରିବର୍ତ୍ତନ ଆର୍ ସଂଶୋଧନ କରବାର ଦିଗେ ସରକାରଙ୍କୁ ପରାମର୍ଶ ଦେବାର୍କେ ରାଜ୍ୟ ସରକାର ଓଡ଼ିଶା ବିଧି ଆୟୋଗ ଗଠନ କରିଛନ୍। ଇ ସବୁ ଦିଗେ ବିଧି ଆୟୋଗ କାର୍ଯ୍ୟାଳୟ ବଡ଼ଟେ ଭୂମିକା ନେବା ବୋଲି ଇ ଅବସରେ ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। କାର୍ଯ୍ୟକ୍ରମଥି ଆୟୋଗର ଅଧ୍ୟକ୍ଷ ଜଷ୍ଟିସ ବିଶ୍ୱନାଥ ରଥଙ୍କର ସହିତ ପଦାଧିକାରୀମାନେ ଉପସ୍ଥିତ ଥିଲେ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଗଲାକାଲି ସୁବର୍ଣ୍ଣପୁର ଜିଲ୍ଲା ତରଭା ବ୍ଲକ ଦେଉଲପଦରଠାନେ 3311 କେଭି ପାୱାର ସବଷ୍ଟେସନର ଲୋକାର୍ପଣ କରିଛନ୍। ଇ ପାୱାର ଷ୍ଟେସନ ଜରିଏ ଚାରଟା 11 କେଭି ଫିଡର ନାରାୟଣପୁର, ଦେଉଲପଦର, ପାଇକବାହାଲ ଆଉ ଲଛିପୁର ଫିଡର ଅନ୍ତର୍ଗତ 19ଟା ଗାଁର 4000ନୁ ଅଧିକା ଉପଭୋକ୍ତା ବିଦ୍ୟୁତ ସେବା ପାଇପାରବେ। ଇ ପାୱାର ଷ୍ଟେସନ ଜରିଏ ଇଲାକାର 550 ଚାଷୀ ଉପଭୋକ୍ତା ଲାଭ ପାଇବେ। ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତାଥି ଖଡ଼ିଆଲ ବନଖଣ୍ଡ ଅଧିକାରୀଙ୍କର ସମ୍ମିଳନୀଠାନେ ରାଜସ୍ୱ ସଂଗ୍ରହକେ ନେଇକରି ଗୁଟେ ବୈଠକ ହେଇଯାଇଛେ। ବୈଠକଥି ବନଖଣ୍ଡ ଅଧିକାରୀ ଅଜିଜ ଖାନ, ଅତିରିକ୍ତ ଜିଲ୍ଲାପାଳ ରାଜସ୍ୱ ଭୀମସେନ ଶବରଙ୍କର ସହିତ ଭିନ୍ ଭିନ୍ ଅଧିକାରୀମାନେ ଯୋଗ ଦେଇକରି ଜିଲ୍ଲାନ ଧାରି ସମିଆ ଭିତରେ ରାଜସ୍ୱ ଆଦାୟ କରବାର ବାବଦେ ଆଲୋଚନା କରିଥିଲେ। ନୂଆପଡ଼ା ଜିଲ୍ଲା 74 ଜଣ ବରିଷ୍ଠ ନାଗରିକ ରାଜ୍ୟ ସରକାରଙ୍କର ତୀର୍ଥଯାତ୍ରା ଯୋଜନାଥି ଅଯୋଧ୍ୟା ବାରାଣାସୀ ଯାତ୍ରା କରିଛନ୍। ତୀର୍ଥଯାତ୍ରୀମାନକୁ ନେଇକରି ଯାଇଥିବାର ବସ୍କେ ଅତିରିକ୍ତ ଜିଲ୍ଲାପାଳ ସୁଭାଷ ଚନ୍ଦ୍ର ରଇତ, ଜିଲ୍ଲା ପର୍ଯ୍ୟଟନ ଅଧିକାରୀ ଘନଶ୍ୟାମ ମୁଣ୍ଡ ଶୁଭାରମ୍ଭ କରିଥିଲେ। ଏଛିନିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍‌ଥି। ଜୁହାର।